ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ରୋଷେଇରେ ମୁଇଁ ନେଇକରି ଆସିଛେଁ ଚିକେନ ଦୋ ପିଆଜା। ଆମେ ସବୁବେଲେ ଗୋଟେ ପ୍ରକାର ଚିକେନ ତରକାରୀ ଖାଇ ଖାଇ ବୋର୍ ହେଇଗଲେନ, ତ ଆଜି ମୁଇଁ ଗୋଟେ ନୂଆ ପ୍ରକାର ତରକାରୀଟେ ନେଇକରି ଆସିଛେଁ ଚିକେନର। ତ ପୁରା ଭାବେ ଦେଖିବେ ଭିଡିଓକେ, ସ୍କିପ୍ ନି କରବେ। ମୁଇଁ ସେମ୍ ମସଲା ଦେବି, କିନ୍ତୁ ପୁରାପୁରି ଅଲଗା ଟେଷ୍ଟ ଲାଗ୍ବା। ତ ଭିଡିଓକେ ପୁରା ଭାବେ ଦେଖିବେ, ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ 1 କେଜି ଚିକେନ ନେଇଛେଁ, ତାକେ ଭଲ୍ ଭାବେ ମୁଇଁ ସଫା କରିଦେଇଛେଁ ଆଉ ଇନେ ରଖିଦେଇଛେଁ ଗୋଟେ ବାଉଲରେ। ସେଥିରେ ସ୍ୱାଦ ଅନୁସାରେ ମୁଇଁ ଏବେ ନୁନ୍ ଆଡ୍ କରିଦେବି। ଏବେ ଆମେ ଆଡ୍ କରିଦେମା ହଲ୍ଦି ପାଉଡର ଅଧା ଚାମଚ। ଏବେ ଇନେ ଆଡ୍ କରବି ଅଦା, ଲେସୁନ ଆଉ ପିଆଜର ପେଷ୍ଟ, 2 ବଡ଼ ଚାମଚ ଅଛେ, ତାକେ ମୁଇଁ ଇନେ ଆଡ୍ କରିଦେବି ଆଉ ଭଲ୍ ଭାବେ ଆମେ ମିଶେଇଦେମା ମସଲାକେ। ଆପଣ ଯେତେବେଲେ ଚିକେନ ମ୍ୟାରିନେଟ୍ କରବେ, ସେତେବେଲେ ମସଲାକେ ଆମେ ଇନେ ଦେଇଦେମା, ତାର୍ ବାଦ ଆମେ ମିକ୍ସ କରିଦେମା। ତ ଆଜି ମୁଇଁ ଟିକେ ଅଲଗା ଟାଇପର ଆପଣକେ ବତଉଛେଁ, ପୁରା ଭାବେ ଦେଖିବେ, ସ୍କିପ୍ ନି କରବେ ଭିଡିଓକେ। ଆଉ ଇନେ ଦେଖୁଥିବେ, ଭଲ୍ ଭାବେ ମୁଇଁ ମିଶେଇ ଦେଇଛେଁ। ଆମେ ଚିକେନକେ ମିଶେଇ କରି ଆମେ 20ରୁ 25 ମିନିଟ୍ ମ୍ୟାରିନେଟ୍ ହେବା ଲାଗି ଛାଡ଼ିଦେମା। ମସଲା ସାଙ୍ଗେ ଆପଣ ସାନି କରି ଚିକେନକେ ଆପଣ ଜରୁର ରଖବେ 25ରୁ 30 ମିନିଟ୍, ତ ଆମର ଚିକେନ ବହୁତ ବଢ଼ିଆ ହେସି, ଭଲ୍ ଭାବେ ସିଝି ବି ଯିସି। ଏବେ ମୁଇଁ ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ। କଢ଼େଇରେ 1 କପ୍ ମୁଇଁ ସୋରଷୋ ତେଲ୍ ଆଡ୍ କରିଦେବି ଆଉ ତେଲ୍କେ ଆମେ ଭଲ୍ ଭାବେ ଗରମ ହେବା ଲାଗି ରଖିଦେମା। ତ ଇନେ ତେଲ୍ ଭଲ୍ ଭାବେ ଗରମ ହେଇଯାଇଛେ। ତିନଟା ତେଜପତର, ଦୁଇଟା ଶୁଖା ଲଙ୍କା, ଚାରିଟା ଛୋଟ ଇଲାଚି, ଖଣ୍ଡେ ଡାଲଚିନି, ବଡ଼ ଇଲାଚି ଆଉ ଲବଙ୍ଗ ଆଉ ଗୋଲମରିଚ ଦେଇକରି ଆମେ ଇନେ ଭାଜିଦେମା। ତ କିଛି ସେକେଣ୍ଡ ଭାଜଲା ବାଦ ଆମେ ଏବେ ପିଆଜ ଆଡ୍ କରିଦେମା। ତ ଦୁଇଟା ବଡ଼ ସାଇଜର ପିଆଜ ଅଛେ, ମୁଇଁ ତାକେ ଭଲ୍ ଭାବେ ମୁଇଁ ଚପରରେ ପିସି ଦେଇଥିଲି। ଆଉ ଇନେ ଆମେ ପିଆଜକେ ପୁରା ଲାଲ ହେବାର ଯାଏ ଆମେ ଭାଜିଦେମା। ତ ପିଆଜର କ୍ୱାଣ୍ଟିଟି ଟିକେ ଆପଣ ବେଶୀ ନେଇଥିବେ ଚିକେନରେ, ଭଲ୍ ଲାଗ୍ସି ଆଉ ସ୍ମୁଥ ହେସି। ଆମର ଯେନ୍ ଗ୍ରେଭି ବନାସୁଁ, ସେଟା ସ୍ମୁଥ ହେସି। ଆଉ ଇନେ ଆମର ପିଆଜ ଭଲ୍ ଭାବେ ଲାଲ ହେଇଯାଇଛେ। ଏବେ ଆମେ ଚିକେନକେ ଇନେ ଆଡ୍ କରିଦେମା, ଯେନ୍ ମ୍ୟାରିନେଟ୍ କରି କରି ରଖିଥିଲା। ଏବେ ଆମେ ଇନେ ଚିକେନକେ ଆଡ୍ କର୍ମା। ତ ଚିକେନକେ ଦେଇକରି ଆମେ ଭଲ୍ ଭାବେ ଟିକେ ମିଲେଇଦେମା। ଆଉ ଏବେ ଆମେ ଗ୍ୟାସର ଫ୍ଲେମଟାକେ ହାଇ କରିଦେମା। ହାଇ ଫ୍ଲେମରେ ଟିକେ ବେଲ୍ ଆମେ ଚିକେନକେ ଫ୍ରାଏ କର୍ମା। ତ ଇନେ ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ ଚିକେନରେ। ଏବେ ଆମେ କାଣା କର୍ମା, ଛୋଟ ଛୋଟ ପିଆଜ ଯେନ୍ ରହେସି ନା, ସେ ପିଆଜ ଆମେ ଛଅରୁ ସାତଟା ଆମେ ନେଇଯିମା ଆଉ ଚିକେନରେ ଆମେ ଆଡ୍ କରିଦେମା। ଯଦି ଆପଣଙ୍କର ପାଖେ ଛୋଟ ପିଆଜ ନି ଥିବା, ତ ବଡ଼ ସାଇଜର ପିଆଜକେ ଗୋଟେ କି ଚାର୍ ଫାଲ କରିଦେବେ ଆଉ ଇନେ ଆଡ୍ କରିଦେବେ। ଏବେ ଆମେ କଭର କରିଦେମା, କଭର କରିକରି 5 ମିନିଟ୍ ଆମେ ତାକେ ପକାମା। ତ ଇନେ 5 ମିନିଟ୍ ହେଇଯାଇଛେ, ମୁଇଁ କଭର ଖୋଲିକରି ଦେଖଉଛେଁ। ଆମର ଚିକେନର କଲର ବି ଦେଖୁଥିବେ, ଚେଞ୍ଜ ହେଇଯାଇଛେ। ମଝି ମଝିରେ ଆପଣ ମିଲାତେ ଯାଉଥିବେ। ଆଉ ଇନେ ଏବେ ଭଲ୍ ଭାବେ ଟିକେ ମିଶେଇ ଦେମା। ମିଶେଇ କରି ଏବେ ବାକି ମସଲା ଗୁଡ଼ାକ ଇନେ ଆଡ୍ କର୍ମା, ପାଉଡର ମସଲା। ଏବେ ଆମେ ନେଇଯିମା ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର 1 ବଡ଼ ଚାମଚ। ଏବେ ଆମେ ଇନେ ନେଇଯିମା ହଲ୍ଦି ପାଉଡର ଅଧା ଚାମଚରୁ ଟିକେ କମ୍, କାଏଁ କି ଆମେ ମ୍ୟାରିନେଟ୍ କଲା ବେଲେ ଦେଇଥିଲା। ଏବେ ଧନିଆ ପାଉଡର 1 ଚାମଚ ଇନେ ଆଡ୍ କରବି, ଜିରା ପାଉଡର 1 ଚାମଚ ଆଡ୍ କରିଦେବି। ଏବେ ଇନେ ନେଇଯିବି 2 ଚାମଚ ମୁଇଁ ଚିକେନ ମସଲା। ଚିକେନ ମସଲାର କ୍ୱାଣ୍ଟିଟି ଆମେ ଟିକେ ବେଶୀ ନେଇଥିମା। ଏବେ ଆମେ ସବୁ ମସଲାକେ ଦେଇକରି ମିଶେଇ ଦେମା। ଯେହେତୁ ଏବେ ପାଉଡର ମସଲା ଦେଇଛୁଁ, ତ ଗ୍ୟାସର ଫ୍ଲେମଟାକେ ଆପଣ ଟିକେ ମିଡିୟମ ରଖିଥିବେ। ଲୋ ଟୁ ମିଡିୟମ ଆଞ୍ଚରେ ଆପଣ ଚିକେନକେ ପକାବେ, ନହେଲେ ତଲ୍ ଆଡ଼େ ଆମର ମସଲାଟା ଲାଗିଯିବା, ପୋଡ଼ିଯିବା ହେଲେ ତାର୍ ଟେଷ୍ଟ ଭଲ୍ ନି ଆସେ। ତ ଲୋ ଟୁ ମିଡିୟମ ଆଞ୍ଚରେ ଆପଣ ଚିକେନକେ ଏବେ ପକାବେ। ଏବେ ଇଟା ଭଲ୍ ଭାବେ ମିଶେଇ ସାରିଲା ବାଦ ମୁଇଁ ତାକେ କଭର କରିଦେବି ଆଉ ମଝି ମଝିରେ ଆପଣ ମିଲାତେ ଯାଉଥିବେ। ଏବେ ଆମେ 10ରୁ 15 ମିନିଟ୍ ଆମେ ତାକେ ସିଝବାର୍ ଲାଗି ଦେମା। ତ ମଝି ମଝିରେ ଆପଣ ମିଲାତେ ଯାଉଥିବେ। ତ ଇଟା ମୁଇଁ ଟିକେ କଭର କଲି କରି ମିଲେଇ ଦଉଛେଁ। ଆଉ ଦେଖିପାରୁଥିବେ, ଆମର ମସଲା ବି ଭଲ୍ ଭାବେ କଷି ହେଇଯାଉଛେ। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ଏବେ ମୁଇଁ ଇନେ ନେଇଯାଉଛେଁ ଦୁଇଟା କଞ୍ଚା ଲଙ୍କା, ତାକେ ମଝିରୁ ଫାଲ କରିଦେଇଥିଲି। ଆଉ ଏବେ ଇନେ ଦେଇଦେବି ଗରମ ମସଲା ପାଉଡର, 1 ବଡ଼ ଚାମଚ ଅଛେ, ତାକେ ଭଲ୍ ଭାବେ ଆମେ ମିକ୍ସ କରିଦେମା। ତ ଗରମ ମସଲାକେ ଆପଣ ପଛେ ଦେବେ, ଯେତେବେଲେ ଟିକେ ଆମର ଚିକେନଟା ସିଝି ଯାଇଥିବା ନା, ତାର୍ ବାଦ ଆପଣ ଗରମ ମସଲାକେ ଏଡ୍ କରବେ। ଏବେ ଇନେ ଭଲ୍ ଭାବେ ମୁଇଁ ମିଶେଇ ଦେଇଛେଁ। ଏବେ ଆମେ କାଣା କର୍ମା, ତାର୍ ଉପରେ ଆମେ ଗରମ ପାନି ଏଡ୍ କର୍ମା। ଥଣ୍ଡା ପାନି ବିଲକୁଲ ବି ନି ଦେବେ, ଗରମ ପାନି ୟୁଜ୍ କରବେ। ଏବେ ଇନେ ମିଶେଇ ସାରି ଦେଇଛେଁ। ଏବେ ଆମେ ଗରମ ପାନି ଗୋଟେ ଗ୍ଲାସ୍ ଏଡ୍ କରିଦେମା। ତ ଇନେ ଗରମ ପାନି ମୁଇଁ ଏଡ୍ କରିଦଉଛେଁ ଆଉ ତାକେ ଭଲ୍ ଭାବେ ଟିକେ ମିଶେଇ ଦେବି। ଆମର ଯେହେତୁ ଚିକେନଟା ଟିକେ ସିଝି ଯାଇଥିଲା, ତାର୍ ବାଦ ମୁଇଁ ପାନିଟା ଏଡ୍ କରିଛେଁ। ବାକି ଆମର ଯେନ୍ କୁକ୍ ହେବା, ସେଟା ପାନି ଦେଲା ବାଦ କୁକ୍ ହେଇଯିବା। ତ ଇନେ ପାନି ଦେଲା ବାଦ ଭଲ୍ ଭାବେ ମୁଇଁ ମିଶେଇ ଦେବି ଆଉ ତାକେ କଭର କରିଦେବି। କଭର କରି କରି ଆପଣ 10ରୁ 15 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେବେ। ଆମର ଅଧା ସିଝିଥିଲା ଆମର ଚିକେନ, ତାର୍ ବାଦ ପାନି ଦେଲା ବାଦ ବାକିଟା ସିଝିଯିବା। ତ ଇନେ ଦେଖି ପାରୁଥିବେ, ମୁଇଁ ବେଶୀ ପାନି ନି ଦେଇ, ଗୋଟେ ଗ୍ଲାସ୍ ହିଁ ଦେଇଛେଁ, କାଏଁଯେ କି ମୁଇଁ ଟିକେ ଗ୍ରେଭିଟା ଆଜି ଥିକ୍ ବନାବି, ବେଶୀ ପାନି ନି କରେ। ତ ଇନେ କଭର କରିଦେଇଛେଁ। ଏବେ ଆମେ 10ରୁ 15 ମିନିଟ୍ ତାକେ ଛାଡ଼ିଦେମା। ଇନେ 15 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ କଭର ଖୋଲି କରି ଦେଖଉଛେଁ। ଆଉ ଇନେ ଦେଖି ପାରୁଥିବେ, ଆମର ଚିକେନ ପୁରାପୁରି ରେଡି ହେଇଯାଇଛେ, ଭଲ୍ ଭାବେ ସିଝି ବି ଯାଇଛେ। ଏବେ ମୁଇଁ ଆଉ ଥରେ ଭଲ୍ ଭାବେ ମିକ୍ସ କରିଦେବି। ତ ଇନେ ଦେଖି ପାରୁଥିବେ, ତାର ଗ୍ରେଭି କେତେ ସୁନ୍ଦର ହେଇଛେ। ମୁଇଁ ବେଶୀ ପତଲା ନି କରି କି ବେଶୀ ମୋଟା ବି ନି କରି। ମୁଇଁ ଯେହେତୁ ରୁଟି ଲାଗି ବନଉଛେଁ, ତ ବେଶୀ ଗ୍ରେଭି ନି ବନେଇ, ବହଲିଆ ରଖିଛେଁ। ଯଦି ଆପଣ ଭାତ ଲାଗି ବନଉଥିବେ, ତ ଆଉ ଟିକେ ଗ୍ରେଭି ବନେଇ ପାରବେ। ଆଉ ଇନେ ଗ୍ୟାସ୍ ମୁଇଁ ବନ୍ଦ କରିଦେଲିନ। ଆଉ ଏବେ ଆମର୍ ପୁରାପୁରି ରେଡି ହେଇଯାଇଛେ ଆମର୍ ଚିକେନ ଦୋ ପିଆଜା। ତ ଇନେ ଦେଖିପାରୁଥିବେ, ଆମର୍ ଯେନ୍ ସେକେଣ୍ଡ ପିଆଜ ଦେଇଥିଲା ନା, ଗୋଟା ବାଲା ପିଆଜ, ସେଟା ବି ପୁରାପୁରି ମସ୍ତ ସିଝିଛେ ଆଉ ବହୁତ ବଢ଼ିଆ ଦିଶୁଛେ ବି ଆମର୍ ଚିକେନ ସାଙ୍ଗେ ଆମର୍ ଗୋଟା ପିଆଜ। ଆଉ ଇନେ ଦେଖିପାରୁଥିବେ, ମୁଇଁ ଲେଗ୍ ପିସ୍ ଗୁଟେକେ ଆପଣକେ ଦେଖଉଛେଁ, କେତେ ସୁନ୍ଦର ସିଝିଛେ ଆଉ ବହୁତ ବଢ଼ିଆ ଦିଶୁଛେ ବି ଉପରୁ। ଏବେ ଆମେ କାଣା କର୍ମା, ପ୍ଲେଟରେ ସର୍ଭ କରିଦେମା। ତ ଆଜିର ଏଇ ରେସିପି ଆପଣକେ ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ କରବାର୍‌କେ ନି ଭୁଲବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଦେଖିପାରୁଥିବେ, ଆମର୍ ଚିକେନ ଦୋ ପିଆଜା ରେଡି ହେଇଯାଇଛେ। ଆପଣ ଇତାକେ ଗରମ ଗରମ ଭାତ ସାଙ୍ଗେ ଖାଉନ୍, ରୁଟି ସାଙ୍ଗେ ଖାଉନ୍ କି ନାନ୍ ସାଙ୍ଗେ ଖାଉନ୍, ବହୁତ ବଢ଼ିଆ ଲାଗ୍‌ସି। ସବୁବେଲେ ତ ଆପଣ ଗୋଟେ ପ୍ରକାର ଚିକେନ ବନେଇ କରି ଖାଉଥିବେ, ତ ଥରେ ଇ ଟାଇପ୍‌ର ଆପଣ ବନେଇ କରି ଦେଖୁନ୍, ବହୁତ ଟେଷ୍ଟି ଲାଗ୍‌ସି ଆଉ ବହୁତ ଜବରଦସ୍ତ ଲାଗ୍‌ସି। ତ ଆଜି ମୁଇଁ ରହିଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.